ସବୁ ଉପରେ ବୟ ନାଇଁ। କି ଜାନି? ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଭଲ୍ ଅଛେ ମୁଇଁ, ଆଶା କରୁଛେଁ ଆପଣମାନେ ବି ଭଲ୍ ଥିବେ। ତ ଫ୍ରେଣ୍ଡସ୍, ଦେଖୁନ୍, ଇଟା କାଣା କେ ଲୋଭ ହେଇଯିବା। ତ ଇଟା କିନି ଆମର୍ ଘର୍ ମୁଇଁ ଆଇଛେଁ, ମୋର୍ ମା ଘର୍। ତ ଇଟା ବୁଲି ଟିକେ ପଲେଇ ଆଇଛେଁ। ଆଉ 10, 10:30 ହେଇଥିଲା ଘରୁ ବାହାରଲି। ଆଉ ଦେଖୁନ୍, ଇଟା ବାଏର୍କେ ମୁଇଁ ପଲେଇ ଆଇଛେଁ। ତ ଇଟା ଦେଖୁନ୍ ଫୁଲ୍, ଗେଣ୍ଡୁ ଫୁଲ୍ କେତେଟେ କେନ୍ତା ଫୁଟିଛେ ଦେଖୁନ୍। ଆର୍ ଫୁଲ୍ ଦେଖିକରି ଲାଇକ୍ କରବାର୍ ଲାଗି ନାଇଁ ଭୁଲବେ। ତ ଇଟା ମୁଇଁ ଫୁଲ୍ ନେମି। ହଁ, ତ ଇଟା ଫୁଲ୍ ନେମି, ଯେନ୍ ମଗ୍‌ଶିର୍ ମାସର୍ ଗୁରୁବାର୍ ଯେନ୍ ଆସ୍ବା। ଆଉ ଏତ୍କି ସାରା ଫୁଲ୍ ଦେଖୁନ୍, କେତେଟେ ଏରିଆ ପୁରା ଜଗେଇଛନ୍ ଇ ସବୁ। ତ ଦେଖୁନ୍ କେତେ ଫୁଲ୍। ତ ଫ୍ରେଣ୍ଡସ୍, ଦେଖୁନ୍, ଇଟା ଆମର୍ ଘରକେ ଯେନ୍ ପହଞ୍ଚି ଯାଇଛେଁ, ମା ଘରକେ। ତ ଫୁଲ୍ ତୁଲି ସାଇଲୁଁ ମୋର୍ ମା ସାଙ୍ଗେ। ତାପରେ ଇଟା ଧନିଆ ପତର୍ ଫେର୍ ଇଟା ଦେଖୁଛୁଁ, ଆଉ ଛୋଟ୍ ଛୋଟ୍ ହେଇଛେ, ବଡ଼୍ ନୁହେଁ ହୁଏ। ତ ଧନିଆ ପତର୍ ବି ଇଟା ଘିଚୁଛୁଁ, ଆଉ ମୋର୍ ମା ସାଙ୍ଗେ ବାଏର୍କେ ଆଇଛେଁ। ତ ଫ୍ରେଣ୍ଡସ୍, ମତେ କହେଲେ, ବହୁତ୍ କହେଲେ, ଖାଇକରି ଯିବ କହେଲେ ଯେ ମୁଇଁ କହେଲି କି ନାଇଁ ଗୋ, ନାଇଁ ଖାଏଁ, ଆଉ ପଲାମି କହେଲି। ଆଉ ହେନ୍ତା ତୁନ୍ ଶାଗ୍ ଟିକେ ଆନ୍ଲି। ତାପରେ ମୁଇଁ ପଲେଇ ଆସ୍ଲି, ବେଶୀ ବେଲ୍ ନାଇଁ ରହି, ହେନ୍ତା ଅଧା ଘଣ୍ଟା ଲେଖେ ରହିଥିମି, ତ ପଲେଇ ଆସ୍ଲି। ତ ଫ୍ରେଣ୍ଡସ୍, ଇଟା ଭାଜି ଶାଗ୍ ବି ତୁଲ୍ଲୁ। ଆଉ ଏତ୍କିରେ ମୋର୍ ଭିଡ଼ିଓ ରହେଲା। ବାଏ।